ହ୍ୟାଲୋ ଫ୍ରେଣ୍ଡ, ନମସ୍କାର। ମୋର୍ ଚ୍ୟାନେଲ୍ କପଲ୍ HK ବ୍ଲଗ୍‌ରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆଜିର୍ ବ୍ଲଗ୍‌ରେ ଆମେ ଟ୍ରାଭେଲ୍ ଗଲେ କେନ୍ତା ପ୍ୟାକିଂ କରସୁଁ, ସେ ଟିପ୍ସ ବିଷୟରେ ଜାନବାର୍‌କେ ପାଏମା। ଚାଲୁନ୍ ଫ୍ରେଣ୍ଡ, ପ୍ୟାକିଂ ଷ୍ଟାର୍ଟ କର୍ମା। ମୋର୍ ଡ୍ରେସ୍ ମାନଙ୍କୁ ଦେଖୁନ୍, ଏନ୍ତା ମୁଇଁ ସାଇଜ୍ କରି ଚଉତି କରି ରଖି ଦଉଛେଁ। ଆଉ ଏନ୍ତା ଗୁଟେ ଗୁଟେ ସେଟ୍ ହିସାବେ ରଖିଦେମା, ଯେନ୍ତା କି ଆମକୁ ପିନ୍ଧବାର୍ ଲାଗି ଇଜି ହେବା। ତ ଦେଖୁନ୍, ଏନ୍ତା ମୁଇଁ ସବୁ ସେଟ୍ ସେଟ୍ କରି ସବୁକେ ପ୍ୟାକିଂ କରିଦେବି। ଇ ପ୍ୟାକିଂଟା 6 ଦିନର୍ ପ୍ୟାକିଂ କରା ହଉଛେ। ଆଉ ଦେଖୁନ୍, ଏନ୍ତା କରି ସବୁ ମୋର୍ ଡ୍ରେସ୍ ମାନଙ୍କୁ ପ୍ୟାକ୍ କରିଦେବି। ଆଉ ଏନ୍ତା ବ୍ୟାଗ୍ ମାନଙ୍କୁ ପ୍ୟାକିଂ କରିଦେଲେ ଆମକୁ ନିଜର୍ ନିଜର୍ ଡ୍ରେସ୍ ମାନ, କପଡ଼ା ମାନ ବହରାବାରଟା ବହୁତ ହି ଇଜି ହେସି। ତ ଦେଖୁନ୍, ଏନ୍ତା ଗୁଟେ ବ୍ୟାଗ୍‌ରେ ମୋରଟା ପ୍ୟାକିଂ କରିଦେଲି। ଆଉ ଏନ୍ତା ବ୍ୟାଗ୍ ମାନ ଇଟା ମୁଇଁ ନିଜେ ବନେଇଛେଁ। ଆପଣମାନେ କମେଣ୍ଟରେ କହେବେ ହେଲେ ଏନ୍ତା ଯେତ୍କି ବି ମୋର୍ ପ୍ୟାକିଂ ଭିଡିଓର ବ୍ୟାଗ୍ ମାନ ବନେଇଛେଁ, ସବୁ ଦେଖାବି। ଆଉ ଦେଖୁନ୍, ଇଟା ମୋର୍ ହଜବେଣ୍ଡର, ତାଙ୍କର୍ ପ୍ୟାଣ୍ଟ ସାର୍ଟ ଯେତ୍କି ଅଛେ, ତାଙ୍କର୍ ଇଟା ଅଲଗ୍ ଗୁଟେ ବ୍ୟାଗ୍‌ରେ ପ୍ୟାକିଂ କରା ହଉଛେ। ଏନ୍ତା ଅଲଗ୍ ଅଲଗ୍ ପ୍ୟାକିଂ କଲେ ନିଜର୍ ନିଜର୍‌ଟା ବାହାର୍ କରି କରି ପିନ୍ଧବାର୍ ଲାଗି ବହୁତ ହି ସହଜ୍ ହେସି। ମୋର୍ ହଜବେଣ୍ଡର ଭି ଇଟା ପ୍ୟାକିଂ ହୋଇ ସରିଗଲା। ତାର୍ ପରେ ଇଟା ଆମେ ମୋବାଇଲର ଚାର୍ଜର କର୍ଡ, ଇୟାରଫୋନ୍, ଗୁଟେ ପାଉଚଟେ ନେଇଯିମା ଆଉ ସେ ପାଉଚରେ ରଖିଦେମା। ଏନ୍ତା ରଖବାର୍ ଦ୍ୱାରା ଆମକୁ ଇଜି ହେସି ଚାର୍ଜ କରବାର୍ ଲାଗି, ବହରାବାର୍ ଲାଗି। ଆଉ ଦେଖୁନ୍, ଇଟା ଫେବିକ୍ୱିକ୍ ରଖିଦଉଛେଁ, କାହିଁକି ଦରକାର୍ ପଡ଼ିଯାଏସି। ଆଉ ବ୍ୟାଣ୍ଡେଜ୍, ମୁଭ୍ ଅଛେ, ତାର୍ ପରେ ଆମର୍ ଭିକ୍ସ, କାୟମ୍ ଚୂରନ୍, ଯେତ୍କି ଭି ଆମକୁ ମାନକୁ ଦରକାର୍ ପଡ଼ିଯାଏସି ମେଡିସିନ୍ ମାନ, ଏନ୍ତାଟା ମାନକେ ଏନ୍ତା ଗୁଟେ ପାଉଚରେ ପ୍ୟାକିଂ କରିଦେଲି। ଆଉ ଇଟା ଦେଖୁନ୍, ସାମ୍ପୁ, ସାବୁନ୍, ସର୍ଫ, ଇଟା ଗୁଟେ ପଲିଥିନ୍‌ଟେ ନେଇଯାଇଛେଁ, ଆଉ ପଲିଥିନ୍‌ରେ ଏନ୍ତା ରଖିଦେମି, ଆଉ ଇଟାକେ ଫୋଲ୍ଡ କରିଦେମା। ଆଉ ତାର୍ ପରେ ଆମର୍ ମେକଅପ୍ ସାମାନ୍ ମାନକେ କେନ୍ତା ରଖମା ଦେଖୁନ୍। ଏନ୍ତା ଗୁଟେ ବକ୍ସଟେ ନେଇଯିମା, ଆଉ ବକ୍ସରେ ଯେତ୍କି ଆମର୍ ମେକଅପ୍ ସାମାନ୍ ଅଛେ ସବୁ ଆମେ ରଖମା। ତ ଏନ୍ତା ବକ୍ସରେ ରଖମା ହେଲେ ଆମକୁ ବାହାର୍ କରବାର୍ ଲାଗି ବି ଇଜି ହେସି। ଆମକୁ ଯେତ୍କି ଯେତ୍କି ଦରକାର୍ ସବୁ ଏନ୍ତା ବକ୍ସ ଭିତରେ ରଖିଦେମା। ଆଉ ଦେଖୁନ୍, ଇଟା ମତେ ଯେତ୍କି ଦରକାର୍ ଥିଲା ସବୁ ଏନ୍ତା ଗୁଟେ ବକ୍ସରେ ରଖିଦଉଛେଁ। ଏନ୍ତା ପ୍ୟାକିଂ କରିଦେଲେ ମାନେ ବହୁତ ହି ଇଜି ହେସି ଆମକୁ ଯେତେବେଲେ ମେକଅପ୍ କରବାର୍ ଥିସି। ଆଉ ଇଟା ଦେଖୁନ୍, ଇୟରିଂ ଆଉ ମଙ୍ଗଳସୂତ୍ର ଏନ୍ତା ଏକ୍ସଟ୍ରା ଧରବାର୍ ଲାଗି ପଡ଼ଲେ ଏନ୍ତା ଛୁଟିଆ ପକେଟ୍ ଗୁଟେ ଏଥି ପ୍ୟାକିଂ କରିଦେମା। ଆଉ ଆମକୁ ପାଏନ୍ ବୋତଲ୍ ଦରକାର୍ ପଡ଼୍ସି। ତ ଦେଖୁନ୍, ଇଟା ମୋର୍ ହଜବେଣ୍ଡ ଲାଗିର୍ ଗୁଟେ ପାଏନ୍ ବୋତଲ୍ ଆଉ ମୋର୍ ଲାଗିର୍ ଗୁଟେ ପାଏନ୍ ବୋତଲ୍ ଆଉ ଇଟା ତାଙ୍କର୍ ଲାଗିର୍ ବେଲ୍ଟ ପ୍ୟାକିଂ କର୍ମା। ଆଉ ବେଲ୍ଟକେ ଏନ୍ତା ଫୋଲ୍ଡ କରିଦେଲେ ଇଜି ହେସି ରଖବାର୍ ଲାଗି। ଆଉ ଦେଖୁନ୍, ଆଉ ଇଟା ମୋର୍ ହଜବେଣ୍ଡ ଲାଗି ସେଣ୍ଟ ଆଉ ପାଉଡର। ଆଉ ଦେଖୁନ୍, ଇଟା ଟୁଥପେଷ୍ଟ ଆଉ ଆମର୍ ବ୍ରଶ୍ କେନ୍ତା ପ୍ୟାକିଂ କର୍ମା। ଏନ୍ତା ଗୁଟେ ପାଉଚ୍ଟେ ନେଇଯିମା ଆଉ ପାଉଚ୍ରେ ଦେଖୁନ୍, ବ୍ରଶ୍ ମାନଙ୍କୁ ରଖିଦେଲି ଆଉ ତାର୍ ପରେ ଟୁଥପେଷ୍ଟକେ ରଖିଦେଲି। ଆଉ ଏନ୍ତା ରଖିଦେବାର୍ ଦ୍ୱାରା ଆମେ ଯେତେବେଲେ ବ୍ରଶ୍ କର୍ମା, ବାହାର୍ କରବାର୍ ଲାଗି ଇଜି ହେବା। ଆଉ ଇଟା ଟିଫିନ୍, ମାନେ ଏଥି ଆମର୍ ରୁଟି, ତରକାରୀ ଯେନ୍ଟା ଭି ଆମେ ଧର୍ମା, ସେଥିର୍ ଲାଗି ଗୁଟେ ଟିଫିନ୍। ଆଉ ଏନ୍ତାଟା ଗୁଟେ ରୁଟି ଧରବାର୍ ଲାଗି ଆମର୍ ରୁଟି କଭର୍। ଆଉ ଦେଖୁନ୍, ଇଟା ବେଡସିଟ୍, ବ୍ଲାଙ୍କେଟ୍, ଯେତ୍କି ପ୍ୟାକ୍ କରା ହେଇଛେ, ବାହାର୍ କରା ହେଇଛେ, ସବୁ ଏଛେନ୍କା ପ୍ୟାକିଂ କର୍ମା। ପ୍ୟାକିଂ କରବାର୍ ଲାଗି ଦେଖୁନ୍, ଏନ୍ତା ଟ୍ରଲି ବ୍ୟାଗ୍ଟେ ନେଇଯାଇଛେଁ। ଆଉ ଟ୍ରଲି ବ୍ୟାଗ୍ରେ ଯେତ୍କି ଭି ମୋର୍ଟା, ମୋର୍ ହଜବେଣ୍ଡର ଯେତ୍କି କପଡ଼ା ରଖିଥିଲି ପ୍ୟାକିଂ କରି, ଦେଖୁନ୍, ଏନ୍ତା ଭରିଦେମା ଟ୍ରଲି ବ୍ୟାଗ୍ରେ। ଆଉ ଏନ୍ତା ରଖବାର୍ ଦ୍ୱାରା ଦେଖୁନ୍, କେତେ ଇଜି ହେବା ନିଜର୍ଟା ନିଜେ ବାହାର୍ କରି କରି ପିନ୍ଧବାର୍ ଲାଗି। ଉପରେ ଏକା ରଖିଦେମା ଆମର୍ ବେଡସିଟ୍ ଆଉ ବ୍ଲାଙ୍କେଟ୍କେ। ତ ଇଟା ଶୁଇବାର୍ ଟାଇମ୍ରେ ଆମକୁ ଉପରେ ରଖିଥିଲେ ଇଜି ହେବା ବାହାର୍ କରବାର୍ ଲାଗି। ଆଉ ଟୁଥପେଷ୍ଟ, ବ୍ରଶ୍ ଭି ଉପରେ ରଖିଦେମା। ଏନ୍ତା ଯେତ୍କି ପ୍ୟାକିଂ କରା ହେଇଛେ, ଦେଖୁନ୍, ଏନ୍ତା ହିସାବେ ରଖି ଦଉଛେଁ। ଆଉ ଇଟା ଗୁଟେ ଆମର୍ ଟ୍ରଲି ବ୍ୟାଗ୍ ଭିତରେ ପ୍ୟାକିଂ ହେଇଗଲା। ତାର୍ ପରେ ଆମେ ଗୁଟେ ଭେନିଟିଟେ ନେଇଯିମା, ଆଉ ଯେନ୍ଟା ମେକଅପ୍ ସାମାନ ପ୍ୟାକ୍ କରା ହେଇଥିଲା ପ୍ଲାଷ୍ଟିକ୍ ବକ୍ସରେ, ସେହିଟାକେ ଆମେ ଭେନିଟିରେ ରଖିଦେମା। ଆଉ ଯେତ୍କି ଭି ଆମର୍ ମୋବାଇଲ୍ ହେଲା, ପଏସା ହେଲା, ସେଟା ରଖମା। ଏନ୍ତା ଏୟାର ବ୍ୟାଗ୍ରେ ଆମେ ଯେତ୍କି ଭି ଆମର୍ ଖାଏବାର୍ ସାମାନ ଅଛେ, ଟିଫିନ୍ ହେଲା, ଯେତ୍କି ଆମେ ଖାଏବାର୍ ଲାଗି ନେମା, ସବୁ ଏୟାର ବ୍ୟାଗ୍ରେ ରଖିଦେମା ଆଉ ପାଏନ୍ ବୋଟଲ୍ ମାନଙ୍କୁ ରଖିଦେମା। ତ କାଣା ହେବା, ଯେତେବେଲେ ଆମେ ଟିଫିନ୍ କର୍ମା, ହେଲେ ଆମକୁ ଇଜିରେ ଗୁଟେ ଜାଗାରେ ଆମେ ପାଇପାର୍ମା। ଭିଡିଓଟା ଭଲ୍ ଲାଗଲେ ଲାଇକ୍ ଆଣ୍ଡ ସବସ୍କ୍ରାଇବ୍ କରବେ। ଆଉ ଦେଖୁନ୍, ଇଟା ଏକ୍ସଟ୍ରା ଗୁଟେ ମୁଇଁ ବେଗ୍ଟେ ନେଇଯାଉଛେଁ, କାଏଁଯେ କି ଆମକୁ ଏକ୍ସଟ୍ରା ବେଗ୍ ଭି ଦରକାର ପଡ଼ିଯାଏସି। ଯଦି ଆମେ କିଛି ଏଇ ସପିଂ କର୍ମା ହେଲେ ଏକ୍ସଟ୍ରା ବେଗ୍ଟେ ରଖିଥିଲେ କାମ୍ ଦେସି। ମୋର୍ କେନ୍ କେନ୍ ପ୍ୟାକିଂଟା ଆପଣମାନଙ୍କୁ ଭଲ୍ ଲାଗଲା ଯେ ବତାବେ। ଆଉ ଦେଖୁନ୍, ମୋର୍ ପ୍ୟାକିଂ ରେଡି ହେଇଗଲା।